ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସଫ୍ଟ ଆଣ୍ଡ ସ୍ପଞ୍ଜି ରସଗୋଲାର ରେସିପି। ବହୁତ ହି ସୁଆଦିଆ ଲାଗ୍ବା ଖାଇବାର୍ ଲାଗି। ଆପଣମାନେ ଘରେ ତିଆରି କରିପାରବେ ଇଜି ପ୍ରୋସେସରେ। ଆପଣମାନଙ୍କର ସଙ୍ଗେ ମୁଇଁ ସେୟାର କରିଛେଁ। ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍ ଆଉ ଆପଣମାନେ ବି ଇ ପ୍ରୋସେସରେ ଥରେ ରସଗୋଲାର ରେସିପି ଟ୍ରାଏ କରୁନ୍। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସବା। ଆଉ ରେସିପି ପସନ୍ଦ ହଉଛେ ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଦେଖିପାରୁଥିବେ, ଇନେ ମୁଇଁ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେଁ ଆଉ ଏନ୍ତା କଣ୍ଟେନର ମୁଇଁ ରଖିଦେଇଥିଲି, ଫ୍ଲେମ୍ ବିଲକୁଲ ବି ମୁଇଁ ଅନ୍ ନାଇଁ କରି। ଆଉ ଇନେ ମୁଇଁ ଆଡ଼୍ କରିଦେଉଛେଁ 1 କପ୍ ଭର୍ତ୍ତି କରିକି ଚିନି। ଚିନି ଆଡ଼୍ କରି ସାରଲା ପରେ ଆମେ 3 କପ୍ ପାଖାପାଖି ଆମେ ପାଏନ୍ ୟୁଜ୍ କର୍ମା। ତ ଇନେ ମୁଇଁ 3 କପ୍ ଭର୍ତ୍ତି କରିକି ପାଏନ୍ ନେଇଯାଇଛେଁ। ତ ଚାଲୁନ୍, ଏବେ ଆମେ ଫ୍ଲେମ୍କେ ଅନ୍ କରିଦେମା ଆଉ ମିଡ଼ିୟମ୍ ଫ୍ଲେମ୍ରେ ରଖିଦେମା ଆଉ ମିଡ଼ିୟମ୍ ଫ୍ଲେମ୍ରେ ଆମେ ବଏଲ୍ ଆସବାର୍ ଲାଗି ଛାଡ଼ମା। ତ ଇନେ ଦେଖିପାରୁଥିବେ, ବହୁତ ଭଲ ଭାବରେ ଚିନି ବି ମିଶି ଯାଇଛେ ପାଏନ୍ରେ। ଆଉ ଆମେ ଇଟା ଚିନି ପାଏନ୍ ରେଡି କରିଦେମା। ବିଲକୁଲ ବି ଗାଢ଼ା ଚିନି ଶିରା ନାଇଁ କରବେ। ଚିନି ମେଲ୍ଟ ହେଇଯିବାର କଥା ଆଉ 3ରୁ 4 ମିନିଟ୍ ପାଖାପାଖି ବଏଲ୍ ଆସବାର କଥା। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ମୁଇଁ ବଏଲ୍ କରିଦେଇଛେ। ଫ୍ଲେମ୍କେ ମୁଇଁ ମିଡ଼ିୟମ୍ ଫ୍ଲେମ୍ରେ ରଖିକି ଚିନି ପାଏନ୍ ରେଡି ହେଇଯାଇଛେ। ଆମେ ଫ୍ଲେମ୍କେ ଅଫ୍ କରିଦେମା ଆଉ ଇଟାକେ ଆମେ ସାଇଡ୍ କରିକି ରଖିଦେମା। ତ ଇନେ ଦେଖିପାରୁଥିବେ, ଫ୍ଲେମ୍ ଅଫ୍ କରିକି ମୁଇଁ ଇନେ ସାଇଡ୍ କରିକି ରଖିଦେଇଛେ ଆଉ ନର୍ମାଲ ଚିନି ପାଏନ୍ ରେଡି ହେଇଯାଇଛେ। ଆମେ ଇ ଚିନି ପାଏନ୍କେ ପରେ ୟୁଜ୍ କର୍ମା। ଏବେ ଆମେ ଯିମା ସେକେଣ୍ଡ ଷ୍ଟେପ୍କେ। ତ ଦେଖିପାରୁଥିବେ, ଇନେ ଛୋଟ ଗୁଟେ ବାଉଲ ନେଇଯାଇଛେ ମୁଇଁ, ଆଉ ଗୁଟେ ବାଉଲରେ ଲେମ୍ବୁର ରସ୍କେ ମୁଇଁ ନେଇଯାଇଛେ, ଆଉ ଲେମ୍ବୁ ରସ୍କେ ଆମେ ଛାନିକି ୟୁଜ୍ କର୍ମା। ତ ଇନେ ଦେଖିପାରୁଥିବେ, ଗୁଟେ ବାଉଲ ରଖିଦେଇଛେ, ତାର ଉପରେ ଏନ୍ତା ଚା ଛଣା ରଖିଦେଇଛେ। ଆମେ ଲେମ୍ବୁର ରସ୍କେ ଇନେ ଛାନିକି ୟୁଜ୍ କର୍ମା। ଆଉ ଇନେ ରେଡି ହେଇଯାଇଛେ ଲେମ୍ବୁ ରସ୍। ତ ଚାଲୁନ୍, ଆମେ ଇନେ ପାଏନ୍ ଆଡ଼୍ କରିଦେମା। 3 ଚାମଚ ପାଖାପାଖି ମୁଇଁ ପାଏନ୍ ଆଡ଼୍ କରିକି ଭଲ୍ କରି ମିଶେଇ ଦଉଛେ। ଆଉ ଲେମ୍ବୁ ରସ୍ ରେଡି ହେଇଯାଇଛେ। ଆଉ ଲେମ୍ବୁ ରସ୍କେ ଆମେ ଛେନା ଛିଡ଼ାବାର୍ ଲାଗି ପରେ ୟୁଜ୍ କର୍ମା। ତ ଚାଲୁନ୍, ଲେମ୍ବୁ ରସ୍ ବି ରେଡି ହେଇଯାଇଛେ, ଇତାକେ ମୁଇଁ ସାଇଡ୍ କରିକି ରଖି ଦଉଛେ। ତ ଇନେ ଦେଖିପାରୁଥିବେ, ମୁଇଁ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେ ଆଉ ଏନ୍ତା କଣ୍ଟେନର ରଖିଦେଇଛେ। ଛେନା ରେଡି କରବାର୍ ପ୍ରୋସେସ୍କେ ଆମେ ଆରମ୍ଭ କର୍ମା। ତ ଇନେ ମୁଇଁ ନେଇଯାଇଛେ 1 ଲିଟର ମିଲ୍କ ନେଇଯାଇଛେ। ମିଲ୍କ ଆଡ଼୍ କରି ସାରଲା ପରେ ଆମେ ଫ୍ଲେମ୍କେ ଅନ୍ କରିଦେମା, ମିଡ଼ିୟମ୍ ଫ୍ଲେମ୍ରେ ରଖିଦେମା। ଆଉ ଆମେ ଏନ୍ତା ମଝି ମଝିରେ ମିଲ୍କକେ ଟିକେ ଏନ୍ତା ମିକ୍ସ କରି ଦଉଥିବେ। ମିଡ଼ିୟମ୍ ଫ୍ଲେମ୍ରେ ରଖିଦେଇଥିଲି, ଦେଖିପାରୁଥିବେ ଗୁଟେ ବଏଲ୍ ପଲେଇ ଆସିଛେ। ଆଉ ଗୁଟେ ବଏଲ୍ ଆସିଗଲା ପରେ ଆମେ ଫ୍ଲେମ୍କେ ଅଫ୍ କରିଦେମା ଆଉ ଲେମ୍ବୁର ରସ୍କେ ଆମେ ଆଡ଼୍ କରିଦେମା। ତ ଇନେ ଗୁଟେ ଗୁଟେ ଚାମଚ ଲେମ୍ବୁର ରସ୍ ଆମେ ଆଡ଼୍ କରିଦେମା ଆଉ ସ୍ପୁନ୍ ସାହାଯ୍ୟରେ ଟିକେ ଏନ୍ତା ଆମେ ମିକ୍ସ କରି ଦଉଥିମା। ତ ଦେଖିପାରୁଥିବେ, ବହୁତ ହି ବଢ଼ିଆ ଛେନା ରେଡି ହେଇଯାଇଛେ। ଛେନା ଆଉ ପାଏନ୍ ପୁରା ଅଲଗା ହେଇଯାଇଛେ, ଦେଖିପାରୁଥିବେ। ଆଉ ବହୁତ ହି ସଫ୍ଟ ଛେନା ରେଡି ହେଇଯାଇଛେ। ଆପଣମାନେ ମନେ ରଖିବେ, ଛୋଟ ଛୋଟ ଟିପ୍ସ ଟ୍ରିକ୍ସ ଆପଣମାନେ ଯଦି ମନେ ରଖିବେ, ତାହେଲେ ଆପଣମାନଙ୍କର ବି ରସଗୋଲା ସଫ୍ଟ ଆଉ ସ୍ପଞ୍ଜି ରେଡି ହେବା। ତ ଚାଲୁନ୍, ଛେନା ରେଡି ହେଇଯାଇଛେ। ଏବେ ଆମେ ଛେନାର ପାଏନ୍କେ ଆମେ ଡ୍ରେନ୍ କରିଦେମା। ତ ଇନେ ଛେନା ପାଏନ୍ ଡ୍ରେନ୍ କରବାର୍ ଲାଗି ମୁଇଁ ନେଇଯାଇଛେ ଗୁଟେ କଣ୍ଟେନର, ଆଉ ତାର୍ ଉପରେ ଏନ୍ତା ଗୁଟେ ଷ୍ଟ୍ରେନର ରଖିଦେଇଛେ, ଜାଲି, ଆଉ ତାର୍ ଉପରେ ମୁଇଁ ଏନ୍ତା କଟନ କପଡ଼ା ରଖିଦେଇଛେ, ଯେନ୍ତା କି ଆମେ ଭଲ୍ ଭାବରେ ଡ୍ରେନ୍ କରିପାରମା ଛେନା ପାଏନ୍କେ। ତ ଚାଲୁନ୍, ସବୁ ଛେନା ପାଏନ୍କେ ମୁଇଁ ଡ୍ରେନ୍ କରିଦେଇଛେ, ଦେଖିପାରୁଥିବେ। ଆଉ ଛେନା ଅଲଗା ହେଇଯାଇଛେ, ଆଉ ତଲେ ଛେନାର ପାଏନ୍ ସବୁ ଡ୍ରେନ୍ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଛେନାକେ ଟିକେ କ୍ଲିନ୍ କରିଦେମା, ଯେନ୍ତା କି ତାର୍ ଖଟା ଅଂଶ ସବୁ ରିମୁଭ୍ ହେଇଯିବା। ତ ଇନେ ମୁଇଁ 2 ଗ୍ଲାସ୍ ପାଖାପାଖି ପାଏନ୍ ନେଇଯାଇଛେ, ଆଉ ପାଏନ୍ରେ ଆମେ ଭଲ୍ କରି ଛେନାକେ କ୍ଲିନ୍ କରିଦେମା। ଏନ୍ତା ଟିକେ ଉଲ୍ଟା ପୁଲ୍ଟା କରିକି ପାଏନ୍ ୟୁଜ୍ କରବେ, ଯେନ୍ତା କି ଛେନାଟା ପୁରା କ୍ଲିନ୍ ହେଇଯିବା ଆଉ ତାର୍ ଖଟା ଅଂଶ ବିଲକୁଲ ବି ନାଇଁ ରହେ। ତ ଦେଖିପାରୁଥିବେ, ଆଉ ଏନ୍ତା ହାଲକା ହାତରେ ଟିକେ ଆମେ ପ୍ରେସ୍ କରିଦେମା, ଯେନ୍ତା କି ତାର୍ ଏକ୍ସଟ୍ରା ପାଏନ୍ ସବୁ ବି ଡ୍ରେନ୍ ହେଇଯିବା। ତ ଦେଖିପାରୁଥିବେ, ଆଉ ଏନ୍ତା ମୁଇଁ ଜାଲିରେ ଏନ୍ତା ରଖିଦେଇଛେଁ, ଯେନ୍ତା କି ତାର୍ ଏକ୍ସଟ୍ରା ପାଏନ୍ ବି ବାହାରି ଯିବା। ତ ଚାଲୁନ୍, ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ଆଉ ଇନେ ମୁଇଁ ଗୁଟେ ବଡ଼ ପ୍ଲେଟ୍ ନେଇଯାଇଛେଁ, ଆଉ ଆମେ ଯେନ୍ ଛେନା ରେଡି କରିକି ରଖିଥିଲୁ, ସେ ଛେନାକେ ଆମେ ଇନେ ପ୍ଲେଟ୍ରେ ଆଡ଼୍ କରିଦେମା। ତ ଦେଖିପାରୁଥିବେ, ସବୁ ଛେନାକେ ମୁଇଁ ଇନେ ପ୍ଲେଟ୍ରେ ରଖିଦେଇଛେଁ। ତ ଚାଲୁନ୍, ଏବେ ଆମେ ଛେନା ସବୁକେ ଟିକେ ଟିକେ ହାତ ସାହାଯ୍ୟରେ ଏନ୍ତା ଛୋଟ ଛୋଟ ଖଣ୍ଡ କରିଦେମା, ଆଉ ହାତର ପାପୁଲି ସାହାଯ୍ୟରେ ଆମେ ଭଲ୍ କରି ମିଶେଇ ଦେମା। ତ ଦେଖିପାରୁଥିବେ, ଇନେ 10ରୁ 15 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ମୁଇଁ ଦୁଇରୁ ତିନି ଥର ଭଲ୍ କରି ମୁଇଁ ଟିକେ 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 କରିକି ମିଶେଇ ଦେଇଛେଁ। ଆଉ ବହୁତ ହି ଭଲ୍ ଭାବରେ ସଫ୍ଟ ଛେନା ରେଡି ହେଇଯାଇଛେ। ଏନ୍ତା ସଫ୍ଟ ରେଡି ହେବାର କଥା ଛେନା। ଆଉ ଯଦି ଟିକେ ଖଦଡ଼ିଆ ଲାଗୁଛେ, ତାହେଲେ ଆପଣମାନେ ଆଉ ଥରେ କି ଦୁଇ ଥର ଆପଣମାନେ ଆଉ ଥରେ ଭଲ୍ କରି ହାତରେ ମିଶେଇ ଦେବେ। ତ ରେଡି ହେଇଯାଇଛେ ପୁରା ସଫ୍ଟ ଛେନା। ତ ଚାଲୁନ୍, ଏବେ ମୁଇଁ ଇନେ ଆଡ଼୍ କରି ଦଉଛେଁ 1 ଛୋଟ ଚାମଚ ପାଖାପାଖି ମଇଦା। ଇନେ ମୁଇଁ 1 ଛୋଟ ଟିସ୍ପୁନ୍ରେ ମଇଦା ଆଡ଼୍ କରି ଦଉଛେଁ। ଆପଣମାନେ କର୍ନଫ୍ଲୋର୍ କି ଅରାରୁଟ୍ ପାଉଡର ବି ନେଇ ପାରବେ ମଇଦା ଜାଗାରେ। 1 ଛୋଟ ଚାମଚ ମଇଦା ଆଡ଼୍ କରି ସାରଲା ପରେ ଆମେ ବହୁତ ଭଲ ଭାବରେ ଆଉ ଥରେ ଆମେ ମିଶେଇ ଦେମା। ଛେନା ମଇଦା ମିଶିଗଲା ପରେ ଦେଖିପାରୁଥିବେ, ମୁଇଁ ଆଉ ଥରେ ଏନ୍ତା ହାତର ପାପୁଲିରେ ଭଲ୍ କରି ମିଶେଇ ଦଉଛେଁ, ଯେନ୍ତା କି ଛେନା ଆଉ ମଇଦାଟା ପୁରା ବହୁତ ଭଲ୍ ଭାବରେ ମିଶିଯିବା ଆଉ ପୁରା ସଫ୍ଟ do ready ହେଇଯିବା। ତ ଦେଖିପାରୁଥିବେ, ଏନ୍ତା ପ୍ଲେଟ୍ରୁ ବି ପୁରା ଛାଡ଼ି ଯାଉଛେ ଆଉ ବହୁତ ହି ବଢ଼ିଆ do ଫର୍ମକେ ପଲେଇ ଆସିଛେ। ହାତେ ବି ବିଲକୁଲ ଚିପ୍ ଚିପ୍ ନାଇଁ ଲାଗବାର୍। ତ ଚାଲୁନ୍, ଏବେ ଆମେ ଯିମା ରସଗୁଲା ରେଡ଼ି କରବାର ପ୍ରୋସେସ୍କେ ଆରମ୍ଭ କର୍ମା। ତ ଦେଖିପାରୁଥିବେ, ଏନ୍ତା ଡୋରୁ ଛୋଟ ଛୋଟ ଏନ୍ତା ବଲ୍ ସବୁ ଆମେ ରେଡ଼ି କରିଦେମା। ଦୁଇ ହାତରେ ନେଇକରି ଏନ୍ତା ଆମେ ଫାର୍ଷ୍ଟ ଟିକେ ପ୍ରେସ୍ କରିଦେମା ଆଉ ପୁରା ହାଲକା ହାତରେ ଆମେ ସେପ୍ ଦେଇଦେମା, ରାଉଣ୍ଡ ସେପ୍ ଦେଇଦେମା। ତ ଦେଖିପାରୁଥିବେ, ପୁରା କ୍ରେକ୍ ଫ୍ରି ବଲ୍ ହେବାର କଥା ଆଉ ବହୁତ ହି ସୁନ୍ଦର ବଲ୍ସ ରେଡ଼ି ହେଇଯାଇଛେ ସବୁ। ସବୁ ରସଗୁଲା ମୁଇଁ ରେଡ଼ି କରିଦେଇଛେ। ଆପଣମାନେ ପୁରା ହାଲକା ହାତରେ ଧୀରେ ଧୀରେ କରିକି ଏନ୍ତା ପ୍ରେସ୍ କରିକି ଗୋଲ ଗୋଲ କରିକି ସେପ୍ ଦେଇଦେବେ। ଇନେ ଗୁଟେ ମୁଇଁ ଛୋଟ ବାଉଲ ନେଇଯାଇଛେ ଆଉ ଇନେ ଆଡ଼୍ କରିଦଉଛେ 1 ଛୋଟ ଚାମଚ ମଇଦା। 1 ଛୋଟ ଚାମଚ ମଇଦା ଆଡ଼୍ କରି ସାରିଲା ପରେ ମୁଇଁ 3ରୁ 4 ଚାମଚ ପାଖାପାଖି ପାଏନ୍ ଆଡ଼୍ କରିଦଉଛେ ଆଉ ଟିକେ ପତଲା କରିକି ଆପଣମାନେ ମିକ୍ସ କରବେ। ପାଏନ୍ ଆଡ଼୍ କରି ସାରିଲା ପରେ ମଇଦାକେ ମୁଇଁ ମିକ୍ସ କରିଦେଇଛେ ଭଲ୍ କରି। ତ ଦେଖିପାରୁଥିବେ, ଟିକେ ପତଲା କରିକି ଏନ୍ତା ମଇଦାର ମିକ୍ସଚର ରେଡ଼ି ହେଇଯାଇଛେ। ତ ଚାଲୁନ୍, ଇତାକେ ଆମେ ପରେ ୟୁଜ୍ କର୍ମା, ମୁଇଁ ସାଇଡ୍ କରିକି ରଖିଦଉଛେ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେ ଆଉ ଏନ୍ତା କଢ଼େଇ ମୁଇଁ ରଖିଦେଇଥିଲି। ତ ଚାଲୁନ୍, ଆଡ଼୍ କରିଦେମା ଇନେ ଆମେ ଚିନି। ଚିନି ଇନେ 1 ବଡ଼ କପ୍ ଭର୍ତ୍ତି କରିକି ମୁଇଁ ଚିନି ୟୁଜ୍ କରୁଛେ। 1 କପ୍ ଚିନିରେ ମୁଇଁ 3 କପ୍ ପାଖାପାଖି ପାଏନ୍ ନେଇଯାଇଛେ। ପାଏନ୍ ଆଡ଼୍ କରି ସାରିଲା ପରେ ଆମେ ଫ୍ଲେମ୍କେ ଅନ୍ କରିଦେମା ଆଉ ଆମେ ହାଇ ଫ୍ଲେମ୍ରେ ବଏଲ୍ ଆସବାର୍ ଲାଗି ଛାଡ଼ିଦେମା। ତ ଏନେ ଦେଖିପାରୁଥିବେ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ବଏଲ୍ ଆସିଯାଇଛି। ତ ଚାଲୁନ୍, ଇ ପଏଣ୍ଟରେ ଆମେ ଆଡ଼୍ କରିଦେମା ରସଗୁଲାର ବଲ୍ ସବୁ। କେୟାରଫୁଲି ଗୋଟେ ଗୋଟେ ଆମେ ଡିପ୍ କରିଦେମା ଚିନି ପାଏନ୍ରେ ଆଉ ବିଲକୁଲ ବି ଚିନି ଶିରା ମାନେ ଚିପ୍ ଚିପ୍ କରିକି ଚିନି ଶିରା ରେଡ଼ି ନାଇଁ କରବେ। 3ରୁ 4 ମିନିଟ୍ ପାଖାପାଖି ବଏଲ୍ ଆସବାର୍ ଲାଗି ଛାଡ଼ବେ। ତ ଦେଖିପାରୁଥିବେ, ଇନେ ସବୁ ରସଗୁଲାର ବଲ୍ ସବୁ ମୁଇଁ ଆଡ଼୍ କରିଦେଇଛେ ଆଉ ଆମେ ମିଡ଼ିୟମ୍ ଫ୍ଲେମ୍ରେ ରଖିକି ଫାର୍ଷ୍ଟ 4ରୁ 5 ମିନିଟ୍ ପାଖାପାଖି ଆମେ କୁକ୍ ହେବାର୍ ଲାଗି ଛାଡ଼ମା, ବିଲକୁଲ ବି କଭର ନାଇଁ କରବେ। 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ବଏଲ୍ ଆସିଯାଇଛେ ଆଉ ରସଗୁଲା ସବୁ ବି ହାଲକାରେ ଫୁଲି ଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ଼୍ କରିଦଉଛେ, ଆମେ ଯେନ୍ ମଇଦା ଆଉ ପାଣିର ମିକ୍ସ କରିକି ରଖିଥିଲୁ, ତାକେ ମୁଇଁ ଇନେ ଆଡ଼୍ କରିଦଉଛେ। ଆପଣମାନେ ବି ଏନ୍ତା ଥରେ ଇ ପ୍ରୋସେସରେ ରେଡ଼ି କରୁନ୍, ରସଗୁଲା ବହୁତ ହି ବଢ଼ିଆ ସ୍ପଞ୍ଜି ରେଡ଼ି ହେବା। ଆମେ ଫ୍ଲେମ୍କେ ହାଇ ଫ୍ଲେମ୍ରେ ରଖିଦେମା। ତ ଦେଖିପାରୁଥିବେ, ଏନ୍ତା ଝାଗ ପଲେଇ ଆସିଛେ ଆଉ ବହୁତ ହି ବଢ଼ିଆ ବଏଲ୍ ଆସିଯାଉଛେ। ତ ଆପଣମାନେ ବିନା କଭର କରିକି ବି କୁକ୍ କରିପାରବେ, ନହେଲେ ଆପଣମାନେ କଭର କରିକି ବି କୁକ୍ କରିପାରବେ। ଯଦି କଭର କରିକି କୁକ୍ କରୁଛନ୍, ତାହେଲେ ଆପଣମାନେ ଲିଡ୍କେ ଟିକେ ଟିକେ ଉପରକେ ଉଠେଇ ଦଉଥିବେ, ନହେଲେ ସବୁ ଚିନି ପାଣି ବାହାରକେ ପଲେଇ ଆସବା। ତ ଚାଲୁନ୍, ଆହୁରି ମୁଇଁ ଇନେ କୁକ୍ ହେବାର୍ ଲାଗି ଛାଡ଼ି ଦଉଛେଁ ବିନା କଭର କରିକି 10ରୁ 15 ମିନିଟ୍ ପାଖାପାଖି ମିଡ଼ିୟମ୍ ଫ୍ଲେମ୍ରେ। ତ ଏନେ ଦେଖିପାରୁଥିବେ, 10ରୁ 15 ମିନିଟ୍ ପାଖାପାଖି ମୁଇଁ ବିନା କଭର କରିକି କୁକ୍ ହେବାର୍ ଲାଗି ଛାଡ଼ି ଦେଇଥିଲି ମିଡ଼ିୟମ୍ ଫ୍ଲେମ୍ରେ, ଆଉ ବହୁତ ହି ସଫ୍ଟ ରସଗୁଲା ରେଡ଼ି ହେଇଯାଇଛେ। ଏବେ ମୁଇଁ ଇ ପଏଣ୍ଟରେ ଫ୍ଲେମ୍କେ ଅଫ୍ କରିଦଉଛେଁ ଆଉ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଇନେ ମୁଇଁ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। ଆଉ ଇନେ ଇ ସାଇଡ୍ରେ ମୁଇଁ ରଖିଦେଇଥିଲି ନର୍ମାଲ ଚିନି ପାଏନ୍ ନେଇଯାଇଥିଲି। ତ ଆମେ ଚିନି ପାଏନ୍ରେ ଡିପ୍ କରିଦେମା ସବୁ ରସଗୁଲାକେ ବାହାର କରିକି। ଆଉ ଇନେ ମୁଇଁ ଯେନ୍ କୁକ୍ କରିଥିଲୁ, ସେ ପାଏନ୍ ବି ଟିକେ ଟିକେ ୟୁଜ୍ କରୁଛେଁ। ଇନେ ଦେଖିପାରୁଥିବେ, ରସଗୁଲା ସଙ୍ଗେ ଆମେ ଇ ଚିନି ପାଏନ୍କେ ବି ୟୁଜ୍ କର୍ମା। ତ ଏନ୍ତା ଟିକେ ଟିକେ ଚିନି ପାଏନ୍ ବି ମୁଇଁ ଦେଇ ଦଉଛେଁ ଇନେ, ଆଉ ଦୁଇଟା ଚିନି ପାଏନ୍ ମିକ୍ସ କରିକି ମୁଇଁ ନଉଛେଁ। ଆଉ ସବୁ ରସଗୁଲାକେ ମୁଇଁ ଇନେ ଟ୍ରାନ୍ସଫର କରିଦେଇଛେଁ ବଲ୍ରେ, ଦେଖିପାରୁଥିବେ। ଆଉ ବହୁତ ହି ବଢ଼ିଆ ସ୍ପଞ୍ଜି ରସଗୁଲା ରେଡ଼ି ହେଇଯାଇଛେ। ଆପଣମାନେ ବି ଥରେ ଇ ପ୍ରୋସେସରେ ଟ୍ରାଏ କରୁନ୍। ଆଶା କରୁଛେଁ ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ ବି କରିଦେବେ। ଭିଡ଼ିଓକେ ଫୁଲ୍ ୱାଚ୍ କରିଥିବାରୁ ଆପଣମାନକେ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ। Thanks for watching. ଫିର୍ ଏନ୍ତା ମୁଇଁ ଇଜି ନୂଆ ଟେଷ୍ଟି ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.